ଜୁହାର, ଟିବିଆର କୋଶଲି ଖବରକେ ଆପଣମାନକେ ସ୍ୱାଗତ। ଆଜକାଲ ବ୍ୟାଙ୍କ ଠକେଇ ମାମଲା ବଢ଼ୁଥିବା ନଜରକେ ଆସିଛେ। ଗୁଟେ ଫ୍ରଡ୍ କଲ୍ ବା ମେସେଜ ଆପଣଙ୍କର ଆକାଉଣ୍ଟକେ ଖାଲି କରିପାରେ। ଏନ୍ତା ଗୁଟେ ମାମଲା ସାମ୍ନାକେ ଆସିଛେ, ଯେନ୍ଥି ଦେଶର lead bank state bank of India ନିଜର ଗ୍ରାହକମନକେ ଆଲର୍ଟ ରହେବାର୍ ଲାଗି କହିଛେ। ଯଦି ଆପଣଙ୍କର ବି ଆକାଉଣ୍ଟ ଷ୍ଟେଟ୍ ବ୍ୟାଙ୍କ ଥି ଅଛେ, ତେବେ ସାବଧାନ ହେଇଯାଉନ୍। ଗୁଟେ ଛୋଟ ଭୁଲ ଲାଗି ଆପଣକେ ବହୁତ ବଡ଼ କ୍ଷତି ସହେବାର୍କେ ପଡ଼ବା। ଏସବିଆଇ ଏନ୍ତା ମାମଲାକେ ଦେଖିକରି ନିଜର ଗ୍ରାହକମନକେ ସତର୍କ ରହେବାର୍ ଲାଗି ପରାମର୍ଶ ଦେଇଛେ। କହି ରଖୁଛୁଁ ଯେ ଏସବିଆଇ ଗ୍ରାହକମନକର ପାଖକେ ଆଜକାଲ ବହୁତ ଫର୍ଜି ମେସେଜ ଆସୁଛେ। ଜଣେ ଗ୍ରାହକ ବ୍ୟାଙ୍କକେ ଟ୍ୟାଗ କରି ସୋସିଆଲ ମିଡିଆ ଥି ଇଟାକେ ନେଇକରି ଅଭିଯୋଗ କରିଛନ୍। ସେ ଫର୍ଜି ମେସେଜ @theofficialSBI ଆରୁ @CyberCellIndiaକେ ଟ୍ୟାଗ କରି ଭାରତୀୟ ଷ୍ଟେଟ୍ ବ୍ୟାଙ୍କକେ ଇଟାକେ ନେଇକରି ଡିଟେଲ ପଚରେଇଛନ୍। ଜବାବ ଥି ବ୍ୟାଙ୍କ ଇ ଗ୍ରାହକମନକର ବୁଦ୍ଧିମତ୍ତାକେ ପ୍ରଶଂସା କରି ଏନ୍ତା ମେସେଜନୁ ରକ୍ଷା ପାଏବାର୍ ଲାଗି ପରାମର୍ଶ ଦେଇଛେ। ସୋସିଆଲ ମିଡିଆ ଥି ସେୟାର କରାଯାଉଥିବାର ସ୍କ୍ରିନସଟ୍ନୁ ଜଣା ପଡୁଛେ କି ଗୁଟେ ବନ୍ଦ ଆକାଉଣ୍ଟକେ ଆକ୍ଟିଭେଟ୍ କରବାର୍ ଲାଗି ଫର୍ଜି ମେସେଜ ପଠାଯାଉଛେ। ଇ ମେସେଜ ଥି ଗୁଟେ ନମ୍ବର 8509007591 ଦିଆଯାଉଛେ, ଯେନ୍ଥିରେ କୁହାଯାଉଛେ କି ଆପଣ ସପୋର୍ଟ ଟିମ୍ ନମ୍ବର ଥି ନିଜର ଡିଟେଲ ସେୟାର କରୁନ୍। ବ୍ୟାଙ୍କ କହିଛେ ଯେ ଏନ୍ତା କେନ୍ସି ମେସେଜ, କଲ୍ ବା ଲିଙ୍କ ଠାନୁ ଗ୍ରାହକ ଦୂରେଇ ରହୁନ୍। ଗ୍ରାହକମନକେ ସାଇବର ଠକାମିନୁ ସାବଧାନ ରହେବାର ଉଚିତ। ବ୍ୟାଙ୍କ ସାଙ୍ଗେ ଯୁଡ଼ିଥିବା ନିଜର ପର୍ସନାଲ ସୂଚନା କେଭେ ବି କାହାକେ ସେୟାର ନି କରବାର୍ ଲାଗି କହିଛନ୍। ବ୍ୟାଙ୍କ କେଭେ ବି ଏନ୍ତା ପର୍ସନାଲ ସୂଚନା ଫୋନ୍ ଜରିଆ ଥି ନି ମାଗେ। ଆପଣଙ୍କର ଗୁଟେ ଭୁଲ ଆପଣକେ ହଇରାଣ ଥି ପକେଇ ପାରେ। ଚ୍ୟାନେଲକେ ସବସ୍କ୍ରାଇବ କର ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ବଜ।